ସକାଲୁ ସକାଲୁ ବୋରିଂ ମସିନ୍ଟା କାହିଁ ଆଇଛେ, କାହାରଟା କୁଡ଼ବା? ତ ଭିଡିଓକେ ଲାଷ୍ଟ ତକ୍ ଦେଖଲେ ସେ ଜାନବ। ଇଟା ଆଇଛେ ଆମର୍ ଖେତ୍କେ। ଚାଲ, ବୋରିଂର ପଛେ ପଛେ ଯିମା, ଲୋକେସନଟା ଦେଖେଇଦେମା କେନେ କୁଡ଼ବା ଯେ। ଆଉ ଭିଡିଓକେ ଲାଷ୍ଟ ତକ୍ ଦେଖ, ଭଲ୍ ନି ଲାଗଲେ କହେବ। ଇହାଦେ ଇଟା ନଉଛୁଁ ଲୋକେସନ ଦେଖେ ଦେଖି, ରାସ୍ତାରେ ଇଟା ନଉଛୁଁ ଡୁଲି ଭିତରେ। ଚାଲ ଦେଖୁଁ କେନ୍ତା କେନ୍ତା ହଉଛେ। ଜେସିବିରେ ରାସ୍ତା ବନେଇଥିଲୁ, ଯେନ୍ ହିସାବେ ବନେଇଥିଲେ ଯେ ଗାଡ଼ି ତ ଆସି ନି ପାରୁଥାଇ। ହଁ, ଜେସିବି ବାଲାକେ ବି ଜିନ୍ଦାବାଦ ଏ। ଆଉ ଏ ଗାଡ଼ି ଯେଡ଼େ କଷ୍ଟେ ଆସ୍ଲା ଯେ ନି କହନା, ଓଜନ ଗାଡ଼ି ଏ କିନି, ହେଥିର୍ ଲାଗି ଦୁଇଟା ଆସୁଛେ। ଦେଖ, ଗୁଟେ ପାଇପ୍ ଲଦା ହେଇଛେ ଆଉ ଗୁଟେ ଇଥି ବୋରିଂ କୁଡ଼ବାର୍ ଲାଗି। ଇଟା ପଛାଡ଼ଟା ବୋରିଂ କୁଡ଼ବା ଆଉ ଆଗଡ଼ଟା ହେଟା ସେ ପାଇପ୍, ନାଇଁ, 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 ପଛାଡ଼ଟା ପ୍ରେସର ଦେବା ଆଉ ଆଗଡ଼ର୍ ଥି କୁଡ଼ବା। ତ ହେଟା ଦେଖ, ଆଗଡ଼େ ଅଛେ, ହେଥି କୁଡ଼ବା। ଆଉ ଆଗଡ଼େ ଅଛେ ଦେଖ, ଆମର୍ ଗାଁ ଡଙ୍ଗର୍ କେନ୍ତା ଲାଗୁଛେ ଦେଖ, ଭଲ୍। ଆଉ ସକାଲୁ ଆସବାର୍ ରିଜନଟା ଇଟା ଥିଲା କି ଭାଇ, ଆମର୍ ଆଜିକା ବୋରିଂ କୁଡ଼ାବାର୍ ଥିସି, ହେଥିର୍ ଲାଗି ଇଟା। ଆଉ ବୋରିଂ ଗାଡ଼ିଟା ହଉଛେ ଗଭର୍ନମେଣ୍ଟର ଏ। ଆଉ 2 ବରଷ ଆଗରୁ ଆମେ ଇଟା ଅନଲାଇନ୍ କରିଥିଲୁ ଗଭର୍ନମେଣ୍ଟ ବୋରୱେଲର ଲାଗି, ତ ଇ ବର୍ଷ ଇଟା ଆସିଛେ। ତ ଫାଇନାଲି କଷ୍ଟେ ମଷ୍ଟେ କରି ଲୋକେସନଟା ପଲେଇ ଆସଲା ଗାଡ଼ି। ଇହାଦେ ଚାଲ ବୋରିଂ କୁଡ଼ବା ଦେଖମା। ଇହାଦେ ବୋରିଂ କୁଡ଼ବାର୍ ଲାଗି ଇଟା ଦେଖ ମେସିନ୍ ଲଗଉଛନ୍, ଇହାଦେ ହେଥି ବୋରିଂ କୁଡ଼ବା। ତ ଚାଲ ଦେଖୁଁ କେନ୍ତା କେନ୍ତା କୁଡୁଛନ୍ ଯେ। ଇହାଦେ ଦେଖ, ହେଟା ତାକର୍ ଷ୍ଟାମ୍ପ ବାଲି ଲଗଉଛନ୍। ଆଉ ଲଗେଇ ଲୁଗା ସାରଲା ପରେ ଇହାଦେ କୁଡ଼ବେ। ତ ହେଟା ଦୁଇ ତିନିଟା କାମ କରୁଛନ୍ ସେମାନେ, ଆନିକରି ଲଗେଇଦେଲେ। ଆଉ ଇଆଡ଼େ ଦେଖ, ହେ ଡ୍ରାଇଭରଟା ଇଆଡ଼େ ଅଛେ, ପାଇଲଟ ବାବା। ତ ସିଆଡ଼େ ହେଟା କୁଡ଼ବେ, ଆଉ ଇଟା ସେଟିଂ ଫେଟିଂ କରୁଛନ୍। କଣ୍ଟିନ୍ୟୁ 100-150 ଫୁଟ କୁଡ଼ି ସାରଲା ପରେ ଇହାଦେ ହେଟା କେସିଂ ପାଇପ୍ ଗୁଟେ ଲଗାଲେନ, ଆଉ ଗୁଟେ ନେକ୍ସଟଟା ଲଗାବେ। 30 ଫୁଟ ଲଗଉଛନ୍ ବୋଧେ। ପହଲାଟା ତ ଭିତରେ ଲଗେଇଦେଲେନ, ନେକ୍ସଟ ହେଟା ଆଉ ଗୁଟେ ଆନୁଛନ୍। ତ ହେଟା ଦେଖ ଲଗାବେ, ଆଉ ହେଟା ଗୁଟେ ଲଗାଲେନ, 10 ଫୁଟିଆଟା ଲଗଉଛନ୍। ତ 10 ଫୁଟିଆଟା ଦୁଇଟା ଲଗାଲେନ, ହେଟା 20 ଗଲା, ଆଉ ଇଟା 30 ଫୁଟ ଲଗେଇଦେବେ। ତ ହେଟା ରସିରେ ବାନ୍ଧୁଛନ୍, ସେଟା ତଲକେ ଲଗାଲି ସାରଲା ପରେ ଇଟା ଫେର୍ ଲଗାବେ। ତ ଚାଲ ଦେଖୁଁ କେନ୍ତା କେନ୍ତା କରି ଲଗଉଛନ୍ ଯେ, ଭିଡିଓକେ ଦେଖଲେ ସେ ଜାନବ ହୋ। ଚାଲ ଦେଖ। ହଉ, ଲାଷ୍ଟ ଭିଡିଓଟା ମୁଇଁ ବନେଇ ନି ପାରିଲିନ ପେନ୍ ବାହାରଲା ବେଲେ, କେଞ୍ଜେ କି ବେଲେ ମୁଇଁ ଘରକେ ପଲେଇ ଆସିଥିଲି। ତ ଭିଡିଓଟା ଏତ୍କି ଥିଲା, ଭଲ୍ ଲାଗୁଛେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନିଅ, ଆଉ କମେଣ୍ଟ କର, ନେକ୍ସଟ ଭିଡିଓ ଆଉ ଟିକେ ଭଲସେ ବନାମା।